ଗୁଡ୍ ମର୍ଣ୍ଣିଂ। କିଏ କେନ୍ତା ଅଛ? ମୁଇଁ ଭାବୁଛେଁ ତମେ ବହୁତ ଭଲ୍ ଥିବ, ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ସକାଲୁ ସକାଲୁ ଦେଖିପାରୁଥିବ, ମୁଇଁ ବର୍ତ୍ତମାନ ଡ୍ୟୁଟିରେ ଅଛେଁ। ମୋର୍ ଡ୍ରେସ୍ ଦେଖିକି ତ ଜାନିପାରୁଥିବ କି କିଛି ଗୁଟେ କରୁ ହେତି। ତ ବର୍ତ୍ତମାନ ମୁଇଁ ଡ୍ୟୁଟିରେ ଅଛେଁ, ଦେଖିପାରୁଥିବ। ଆଉ ଇ ଭିଡ଼ିଓର ଆଗରେ ଗୁଟେ ଭିଡ଼ିଓ ବନେଇଥିଲି କି ମୁଇଁ କେନ୍ ଜାଗାରେ କାମ୍ କରସି, ସେ ଭିଡ଼ିଓଟା ଅପଲୋଡ଼ ଅଛେ, ଦେଖିନେବ। ମୋର୍ କେନ୍ କେନ୍ ଇକ୍ୱିପମେଣ୍ଟସ୍ ଅଛେ, ସେ ସବୁ କିଛି ତମକୁ ମାନକୁ ଦେଖଉଛେଁ। ବର୍ତ୍ତମାନ ତ ମୁଇଁ ଆମର୍ ଅଫିସରେ ଅଛେଁ, ଦେଖିପାରୁଥିବ। ଭଲସେ କ୍ଲିୟରଲି ଦିଶବା। ଆଉ ଏନ୍ତା କରି ଦେଖାଲେ ତ ଟିକେ ଭଲସେ ଜାନି ନି ପାରତି କେନ୍ଟା କାଣା ଆଏ। ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଦେଖବାର ଆଗରୁ ଲାଇକ୍ କରିଦିଅ, ତାର ସାଙ୍ଗେ ସାଙ୍ଗେ ଚ୍ୟାନେଲ୍କେ ସବସ୍କ୍ରାଇବ୍ କଲା ବେଲେ ଅଲ୍ ବେଲ୍ ଆଇକନ୍କେ ପ୍ରେସ୍ କରିଥିବ, ଯେନ୍ ଭିଡ଼ିଓ ମୁଇଁ ଅପଲୋଡ଼ କରମି ଫାଷ୍ଟ ତମର୍ ନିକେ ଯେନ୍ତା ପହଞ୍ଚି ପାରବା। ତ ଠିକ୍ ଅଛେ, ଇଟା ଏକ କହେସନ୍ ପାୱାର ପ୍ୟାକ୍, ଆଉ ଇଟା ହଉଛେ ସ୍କିମର, ତାର ସାଙ୍ଗେ ଲାଗିଛେ ପମ୍ପ, ଇଟା ଯେନ୍ଟା କହେସନ୍ ଟ୍ରାନ୍ସଫର ପମ୍ପ, ଇଟା ସେଟ୍କେ କହେସନ୍ ପୁରା ସ୍କିମର ଏ, ଆଉ ଦୁଇଟା ସ୍କିମର ଅଛେ। ଆଉ ଆମେ ଇଟା ଯେନ୍ ଡିସ୍ ମରାମରି କରସୁଁ, ସେ ଜାଗାରେ ଇଟା କାମ୍ ଆଏସି। ଇଟା ହଉଛେ ବ୍ୟାକ୍ ସ୍ପ୍ରେ, ଇଟା ଗୁଟେ ଏୟାର ବ୍ଲୋଅରଟେ ଛୋଟଟା ଅଛେ। ଆଉ ଦେଖିପାରୁଥିବ, ଇଟା ମାନେ ଅଛେ ଦୁଇଟା ଆପ୍ଲିକେଟର, ଦୁଇଟା ସେମି ଆପ୍ଲିକେଟର, ଆଉ ତାର ସଙ୍ଗେ ସଙ୍ଗେ ଆଉ ଇଟା ହଉଛେ ଏୟାର ବ୍ଲୋଅର, ଏୟାର ବ୍ଲୋଅର ଯେନ୍ଟା କି ଦୁଇଟା ଅଛେ, ସେମି ଏ। ତ ହେ ଫ୍ରେଣ୍ଡସ୍, ଖାଲି ମୁଇଁ ଇ ଜାଗାଟା ଏତେ ଦେଖାମି, ଆଉ ଅଲଗା ସାଇଡ଼୍ରେ ବି ବହୁତ ଜିନିଷ ଅଛେ, ସେ ଜାଗାରେ ଯିମୁ ବୋଇଲେ ସେ ଜାଗାରେ ଦେଖାମି କି କେନ୍ ମେସିନ୍କେ କେନ୍ତା ହିସାବେ କନେକ୍ସନ୍ କରି ଚଲା ହେସି। ତ ଫ୍ରେଣ୍ଡସ୍, ସେ ଭିଡ଼ିଓ ଦେଖବାର ଆଗରୁ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍, ଆଉ ସବସ୍କ୍ରାଇବ୍ କରବାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ଦବେଇଥିବ, ଯେନ୍ ଭିଡ଼ିଓ ବି ଅପଲୋଡ଼ କରମି ଫାଷ୍ଟ ତମର୍ ନିକେ ପହଞ୍ଚିବା। ଆଉ ତାର ସାଙ୍ଗେ ସାଙ୍ଗେ ଲାଇକ୍ଟେ କରବାର ନାଇଁ ଭୁଲବ, ଆଉ କମେଣ୍ଟ କରି କହେବ ଯେ ଭିଡ଼ିଓ କେନ୍ତା ଲାଗଲା, କେନ୍ ମେସିନ୍କେ କେନ୍ତା ହିସାବେ ଚଲେଇଛନ୍, ଚଲେଇ ଜାନୁ ନି ଜାନୁ, ସେ ହିସାବେ କମେଣ୍ଟ କରି ନିହାତି କହେବ। ଆଉ ବର୍ତ୍ତମାନ ଦେଖିପାରୁଥିବ କି ଇ ଜାଗାରେ ଇଟା କହେସନ୍ କଣ୍ଟେନର। କଣ୍ଟେନର ବୋଇଲେ ତ ଜାନିଥିବ ସମସ୍ତେ, ହେଲେ ଇ ସବୁ କିଛି ଅଛେ, ମେସିନ୍ ମାନେ ଅଛେ। ତ ମୁଇଁ କହିଥିନି କି ମେସିନ୍ ଦେଖାମି ବୋଲି, ଏଛେନ୍ ଇଟା ଖୋଲଲା ପରେ ଦେଖାମି କି ଭିତରେ କାଣା କାଣା କେନ୍ କେନ୍ ମେସିନ୍ ଅଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ ବନେ ରହ। ଦେଖିପାରୁଥିବ, ବର୍ତ୍ତମାନ ଆମର ଗୁରୁ କଣ୍ଟେନରକେ ଖୋଲୁଛନ୍। ତ ଦେଖିପାରୁଥିବ କଣ୍ଟେନର ଭିତରେ କାଣା କାଣା ଅଛେ। ଆଉ ଆମର ଇଟା ଟିମ୍ ଅଛେ, ଦେଖିପାରୁଥିବ କେନ୍ ମେରା ଧରିଛେ ବୋଇଲେ କେନ୍ ଠେଙ୍ଗା। ତ ଦେଖ କେନ୍ଟା କାଣା କହେସନ୍, ଇଟା କହେସନ୍ ପାୱାର ପ୍ୟାକ୍, ଇଟା କହେସନ୍ ସ୍କିମର, ଆଉ ଇଟା କହେସନ୍ ଏୟାର ବ୍ଲୋଅର, ଆଉ ଗୁଟେ ଅଛେ ପାୱାର ପ୍ୟାକ୍, ଆଉ ଇଟା କହେସନ୍ ବୁମ୍ ରିଲ୍, ଯେନ୍ଟା କି ହୋଜ୍ କନେକ୍ସନ୍ ହେଇକରି ଚଲସି, ଆଉ ଇଟା ତ କହେସନ୍ ହୋଜ୍, ଇଟା କନେକ୍ସନ୍ ହେସି। ଆଉ ଆମର ଭବାନୀ ଗୁରୁକେ ଦେଖ, ଇଟା ଆନ୍ଧ୍ରା ଆଦମୀ ହେ, ତେଲୁଗୁ ବାଲା। ତ ଦେଖିପାରୁଥିବ, ଘିଚି ଘୁଚା କରି ଆନୁଛନ୍ ଏୟାର ବ୍ଲୋଅରକେ। ଆର୍ ବି କାଣା ଘିଚବାର ମୁଡ୍ରେ ଅଛନ୍, ଦେଖିପାରୁଥିବ। ଏଛେନ୍ ସ୍କିମରକେ ଘିଚବାର ଲାଗି ଅଛନ୍। କି ଘିଚି ବସ, ଘିଚ। ସ୍କିମର ବାହାର କରବାର ଅଛେ, ତ ଇଟା ଚାଲିଛେ। ଦେଖ, ଆମର ତେଲୁଗୁ ଆଦମୀ ଘିଚିଲେ ବର୍ତ୍ତମାନ ସ୍କିମରକେ। ଆଉ ଇଟାକେ ଆନିକରି ଇ ଜାଗାରେ ରଖା ହେବା। ଇ ଜାଗାରେ ଏଛେନ୍ ରଖିକରି ଚଲା ହେବା, ହୋଜ୍ କନେକ୍ସନ୍ କରା ହେବା, ତାପରେ ଚଲା ହେସି, କେନ୍ତା କରି ଚଲସି କାଣା ଦେଖାମି। ଇଟାକେ କହେସନ୍ ବୁମ୍ ରିଲ୍, ଦେଖିପାରୁଥିବ, ଇଟାକେ କହେସନ୍ ବୁମ୍ ରିଲ୍। ଚକା ଗାଡ଼ି ଭଳିଆ ଲାଗୁଥିବା ତମକେ ଅଧାକିଆ। ଆଉ ଦେଖ, ଇ ଭିତରେ ଅଛେ, ଇଟାକେ କହେସନ୍ ଟ୍ରାନ୍ସଫର ପମ୍ପ, ଇଟାକେ କହେସନ୍, ଇ ପାଇପ୍କେ ହୋଜ୍ କହେସନ୍। ଟୁଲ୍ ବକ୍ସ ଅଛେ, ଆମର ଲାଇଫ୍ ଜ୍ୟାକେଟ୍ ଅଛେ ପାନି ଉଧଲିବାର୍ ଲାଗି। ପାନି ଉଧଲିବାର୍ଟା ତ ଆମେ ଜାନିଛୁଁ ନ, ଇଟା ନି ହେଲେ ବି ଉଧଲିସୁଁ ଆମେ। ତ ଏଛେନ୍ ବାହାର କରଲେ ନ ହୋଜ୍, ଦେଖିପାରୁଥିବ, ଇ ହୋଜ୍କେ ଖୁଲିକରି କନେକ୍ସନ୍ କରାହେବା। ତ ଠିକ୍ ଅଛେ, ମୁଇଁ ବି ଟିକେ କରି ଲାଗ୍ସି, ତାପରେ ଦେଖୁଛେଁ। मैं इसके कनेक्शन कर रहा हूँ इस बार। ତ ଦେଖିପାରୁଥିବ, ଏଇଟାକେ କହେସନ୍ ହୋଜ୍, ଆଉ ମୁଇଁ ଏଟାକେ କନେକ୍ସନ୍ କରୁଛେଁ। ଦେଖିପାରୁଥିବ, ବର୍ତ୍ତମାନ ପାୱାର ପ୍ୟାକ୍ସଟା ଷ୍ଟାର୍ଟ କରିଦିଆ ହେଇଛେ। ସବୁ କନେକ୍ସନଟା କରିଦେଲା ପରେ କନେକ୍ସନଟା ଦେଖ, ପୁରା କନେକ୍ସନଟା ହେଇଗଲାନ। ଆଉ ଇଟା କହେସନ୍ ସ୍କିମର, ପୁରା କନେକ୍ସନ ହେଇଯାଇଛେ, ଖାଲି ଚଲାବାର ବାକି ଅଛେ। ଆଉ ତାପରେ ଇଆଡ଼େ ଅଛେ ପମ୍ପ, ଯେନ୍ଟା କି ଟ୍ରାନ୍ସଫର୍ମର ପମ୍ପ ଦୁଇଟା ଅଛେ। ଆଉ ଏ ଡ୍ରମ୍ ଥି ଯେନ୍ ପାଏନ୍ ଅଛେ, ଏ ପାଏନ୍ ଉପରେ ସେଟାକେ ଚଲାମୁ। ଦେଖିପାରୁଥିବ କେନ୍ତା ହିସାବେ ଚଲା। ବର୍ତ୍ତମାନ ଡାଲଲେ ଦେଖିପାରୁଥିବ, ତ ଏଛେନ୍ ଚଲାବେ, ତ ପାଏନ୍ କେନ୍ତା ହିସାବେ ବାହାରସି ସେଟା ଦେଖାମି। ଏଛେନ୍ ଦେଖୁଥ, ସେ ଏତେ ସ୍ପିଡ୍ ବାହାରସି, ମାନେ 50 କେଜିଆ ଲୋକକେ ବି ବେଟି କରି କେନ୍ ଆଡ଼େ ଫିକି ଦେବା, ବହୁତ ପାୱାରଫୁଲ୍ ଏ। ଧୀରେ ଧୀରେ ଯେନ୍ଟା ଚଲଉଛୁଁ, ସେଥିର୍ ଲାଗି ଏନ୍ତା ହଉଛେ। ତ ଇଟା ଚଲାବାରଟା ହେଇଗଲା। ତ ବର୍ତ୍ତମାନ କେନ୍ତା କେନ୍ତା ଷ୍ଟାର୍ଟ କରାହେସି, କେନ୍ତା କନେକ୍ସନ୍ କରାହେସି, ତ ସବୁ ଦେଖିନେଲ। ତ ଆଉ ଏଛେନ୍ ଇଟା ଗୁଟେ ଅଛେ ଏୟାର ବ୍ଲୋରଟେ, ଇଟାକେ ଷ୍ଟାର୍ଟ କରାହେବା। ଆମର ଗୁରୁ ଏଛେନ୍ ଘିଚିକରି ଟାନବେ ଆର୍ ଟାନିକରି ଘିଚବେ, ଯେନ୍ଟା କି ଆମର ତେଲୁଗୁ चाबी से स्टार्ट नहीं होगा, मैनुअल खींचो, मैनुअल खींचो और कुछ नहीं है। ତ ଏଛେନ୍ ଇଟା ଘିଚିକରି ଷ୍ଟାର୍ଟ କରବେ, ଦେଖୁଥିବ କେନ୍ତା କରି ଘିଚବେ। ତ ଦେଖ କେନ୍ତା କରି ଘିଚବେ ଏଛେନ୍, ଟାନ। ହେଇଗଲା ବର୍ତ୍ତମାନ ଷ୍ଟାର୍ଟ। ଏକ୍ସିଲେଟର ଦିଅ, ଏକ୍ସିଲେଟର ଦିଅ, ଏକ୍ସିଲେଟର, ଏକ୍ସିଲେଟର। ତ ବର୍ତ୍ତମାନ ଏଟା ଷ୍ଟାର୍ଟ ହେଇଯାଇଛେ। ଇ ସକାଲୁ ସକାଲୁ ତ କେନ୍ତା କରମି, କେନ୍ତା କରମି ହଉଛେ, ଦେଖୁଛ ତ। एक्सीलेटर को उस बटन से बंद हो गया तो कोई बात नहीं, और सुबह सुबह ऐसा होता है। ओ, तेल बंद किया था क्या? हाँ। वही प्रॉब्लम था। ଠିକ୍ ଅଛି। ତ ଦେଖିପାରୁଥିବ, ଆମର ଦାଦା କିଛି କାମ କରବାର୍ ନି, ବୋଟ୍କେ ଭଲସେ ପୁଛାପୁଛି କରିଦେଲେ ନା, ଏନ୍ତା ଲାଗୁଛେ ଏଇ ବୋଟ୍ ପିନ୍ଧିକରି ବରାତି ଯିବେ। ଷ୍ଟାର୍ଟ କରିଦେନୁ। ପାରୁଥିବ, ଯେନ୍ ଯେନ୍ଟା ଷ୍ଟାର୍ଟ କରବାର ଥିଲା ସବୁ କିଛି ଷ୍ଟାର୍ଟ କରିଦେଇ ସାରନୁ ନା। ବର୍ତ୍ତମାନ ଯେନ୍ତା ଥିଲା ହେନ୍ତା କରିଦେମୁ, ଯେନ୍ତା ଯେନ୍ତା ଥିଲା ସବୁ କିଛି ସେନ୍ତା କରିଦେମୁ, ସବୁ କିଛି ରୋଲ୍ କରି କରି ସିଟ୍ କରି ସବୁ ରଖିଦେମୁ, ତାପରେ ଆମର କାମ ଫିନିଶ୍। ମୁଇଁ କାଣା କାଣା କରସି ସବୁ କିଛି ଦେଖି ପାଇଲ, କେନ୍ କେନ୍ କାମ କରସି, ଆମର କାମଟା କାଣା ସବୁ କିଛି ଦେଖିଲ। ଆଉ ଏଛେନ୍ ତ ବର୍ତ୍ତମାନ କାମଟା ସରିଗଲା, ଆଉ ଯେନ୍ଟା ଯେନ୍ ଜାଗାରେ ଥିଲା ସେଟା ସେ ଜାଗାରେ ରଖିଦେମୁ। ଆଉ ତାପରେ କିଛି କରବାର୍ ନାଇଁନ, ଜାଗା ଦେଖିକି ଟିକେ ବସିନେମୁ, ଆରାମସେ ବସିନେମୁ। ଏଛେନ୍ ଆଉ କିଛି ବି କରବାର୍ ନାଇଁନ, କାଁ କରି ବୋଇଲେ ଯାହା କରବାର୍ ଥିଲା ସବୁ କିଛି ସରିଗଲା। ଖାଲି ଇଟା ଦୁଇ ତିନିଟା ହୋଜ୍ ଅଛେ, ରଖବାର୍ ଅଛେ ଏତ୍କି ଖାଲି। ଆଉ ଇଟା ଗୁଟେ ସ୍କିମର୍ ଅଛେ, ଏତ୍କି ଖାଲି। ତାପରେ ଏୟାର ବ୍ଲୋରଟେ ଅଛେ, ରଖିଦେନୁ ବୋଇଲେ ସରଲା, ଆଉ କିଛି କରବାର୍ ନାଇଁନ। ତାପରେ ମୁଡ୍ ହାତ୍ ଧୁଇକରି ବସ୍ମୁ। ବର୍ତ୍ତମାନ ଦେଖିପାରୁଥିବ ଆମର ଟିମ୍ ବାଲେ, ଦେଖିପାରୁଥିବ ବର୍ତ୍ତମାନ କଣ୍ଟେନରଟା ବନ୍ଦ କରିଦେନୁ ନ। ଯେନ୍ ଯେନ୍ ଜିନିଷ୍ ଯେନ୍ ଯେନ୍ ଅନା ହେଇଥିଲା ସେ ସେ ଜାଗାରେ ସେ ଜିନିଷ୍ ମାନେ ରଖା ହେଲା, ଆଉ ଆମର କାମଟା ବି ସରିଗଲା। ତ ଏଛେନ୍ କିଛି ନାଇଁ, ରେଷ୍ଟ କରବାର୍ ଟାଇମ୍। ତ ଠିକ୍ ଅଛେ, ଫେର୍ ଥରେ ମିଲମା ଆମେ ନୂଆ ଭିଡ଼ିଓରେ। ଆଉ ନୂଆ ଭିଡ଼ିଓ ଦେଖବାର୍ ଲାଗି ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ଲାଇକ୍ କରୁନ୍, ତାପରେ ଯାଉନ୍।